ବହୁତ ସାରା ସ୍ୱାଗତ ଆପଣମାନଙ୍କୁ ବାନୁ ଭେରାଇଟି ଚ୍ୟାନେଲ୍ର ଆଜିର ଭିଡ଼ିଓକେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଁ ବି ଭଲ୍ ଅଛେଁ ଫ୍ରେଣ୍ଡସ୍। ଆଉ ଏଇଟା ଫ୍ରେଣ୍ଡସ୍, ଆମେ ବାହାରିଛୁଁ ରାବଣଧର ୱାଟରଫଲ୍, ଯେନ୍ଟାକି ମାନେ ଭବାନୀପାଟଣାନୁ ପାଖାପାଖି 20 କିଲୋମିଟର ହେବା, ସେନ୍କେ ଯିବାର୍ ଲାଗି। ଆଉ ମା ଘରେ ଆସିଥିଲେ ଫ୍ରେଣ୍ଡସ୍, ମାନେ ମୋର୍ ଶାଶୁ ନନ୍ଦ କରି ଆସିଥିଲେ ଭବାନୀପାଟଣା। ତ ସମସ୍ତେ ଏଇଟା ଯାଉଛୁ ଆଉ ବନ୍ସ ବି ପଡ଼ିଛେ ଆଉ ଗାଡ଼ିରେ। ଆଉ ମୁନି ନାନୀ ବି ଯାଉଛନ୍, ମୁନି ନାନୀ ଆଉ ବୁଟଲୁ ଆମର୍ ସାଙ୍ଗେ ଯାଉଛନ୍। ତ ଚାଲୁନ୍, ଆଜିର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗବା ଯଦି ନିଶ୍ଚୟ ଲାଇକ୍ କରିଦେବେ, ସେୟାର କରିଦେବେ। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଭିଜିଟ୍ କରିଛନ୍, ସବସ୍କ୍ରାଇବ୍ ଟେ କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ରେ କ୍ଲିକ୍ କରିକି ଅଲ୍ ଅପସନ୍ରେ କ୍ଲିକ୍ କରିଦେବେ, ମୋର୍ ସବୁ ନୂଆ ଭିଡ଼ିଓ ମାନଙ୍କ ନୋଟିଫିକେସନ୍ ପାଇବାର୍ ଲାଗି। ଆଉ ଏଇଟା ଫ୍ରେଣ୍ଡସ୍, ଆମେ ବାହାରଲୁ ଘରୁ 4 ବଜେ। ଖାନା ପିନା ସବୁ ସାରି ସୁରା ଦେଲୁ ଆଉ ଘରୁ ବାହାରଲୁ 4 ବଜେ। ଆଉ ବେଶୀ ଦୁରିଆ ବି ନାଇଁନ, ଅଧା ଘଣ୍ଟା ରାସ୍ତା ହେ, ଅଧା ଘଣ୍ଟା 45 ମିନିଟ୍ର ରାସ୍ତା। ତ ସେନ୍କେ ଏଇଟା ଗଲୁ ଆଉ ମୁଇଁ ବି ନାଇଁ ଦେଖିଥାଇନ ଫ୍ରେଣ୍ଡସ୍, ସେଟା ଫାର୍ଷ୍ଟ ଟାଇମ୍ ଦେଖିଲି। ମା ଘରେ ଆସିଥିଲେ ବୋଲିକିରି ଗଲୁ, ନାଇଁ ହେଲେ ପଛେ ଯିମୁ ଭାବୁଥିଲୁ, ବାକି ମା ଘରେ ଆସିଥିଲେ ବୋଲି ଯାଉଁ ବୁଲାବୁଲି କରମୁ ବୋଲିକିରି ତାଙ୍କୁ ଏଇଟା ନେଇକିରି ଗଲି। ଆଉ ମୁଇଁ ବୈଭବ ଲକ୍ଷ୍ମୀ ପୂଜାର ଉଦଯାପନ କଲି ଫ୍ରେଣ୍ଡସ୍, ତ ସେଥିଲାଗି ମା ଘରେ ଆସିଥିଲେ। ଆଉ ଯେନ୍ଟାକି ମୁଇଁ ଭିଡ଼ିଓ ବନେଇ ନାଇଁ ପାରିନ, ବହୁତ ହି ବିଜି ରହିଗଲି ସେଦିନ ମୁଇଁ, ତ ସେଥିଲାଗି ମୁଇଁ ସେ ଉଦଯାପନର ଭିଡ଼ିଓ ନାଇଁ ବନେଇ ପାରିଲିନ। କିଛି ବି ଛୋଟେ ବି କ୍ଲିପ୍ସ ନାଇଁ ନେଇ ପାରିନ। ବହୁତ ବିଜି ରହିଗଲି ସେଦିନ। ତ ଦେଖୁନ୍ ଫ୍ରେଣ୍ଡସ୍, ରାସ୍ତା ପୁରା ଜଙ୍ଗଲ ହିଁ ଜଙ୍ଗଲ, ଯାହିଁ ଯିବେ ଖାଲି ଜଙ୍ଗଲ, ମାନେ ସେ ରାସ୍ତାରେ ହିଁ ଖାଲି ଜଙ୍ଗଲ ଜଙ୍ଗଲ। ଆଉ ଗାଁ ଗୋଟେ ଦୁଇଟା ଏନ୍ତା ପଡ଼ଲା, ଆଉ ପୁରା ଜଙ୍ଗଲ ରାସ୍ତା ହେ। ଆଉ ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ପହଞ୍ଚି ଆସ୍ଲୁ ଆମେ ରାବଣଧର ୱାଟରଫଲ୍ ଯେନ୍ଟାକି, ଆଉ ଏଇଟା ତାର ଏଣ୍ଟ୍ରାନ୍ସ ହେ, ଏଇଟା ତାର ସାମ୍ନାଟା, ମାନେ ଏଣ୍ଟ୍ରି କରବେ ଯେନ୍ଟା ଭିତରକେ। ଆଉ ପାର୍କ ଟାଇପ୍ର ଅଛେ ଫାର୍ଷ୍ଟ, ତାପରେ ଯାଇକରି ୱାଟରଫଲ୍ ଅଛେ। ସେନ ଏକା ଫ୍ରେଣ୍ଡସ୍, ପାର୍କର ଦିଶୁଛେ ନ ଝରଣାଟା। ତ ଦେଖୁନ୍, ଏଟା ଫଟୋ ଉଠଉଛନ୍ ବୁଟଲୁ ଆଉ ବଂଶ କରି, ଆଉ ବାଟେ ଫଟୋ ଉଠଉଛନ୍, ତ ବଂଶ ଏଟା ଦେଖଉଛେ। ଆଉ ଚାଲୁନ୍ ଫିର୍ ଭିତରକେ ଯିମା, ଆଉ ଦେଖମା କାଣା କାଣା ଅଛେ, ଆଉ କେନ୍ତା କାଣା ଛୁଆମାନେ ମଜାମସ୍ତି କରୁଛନ୍ ଯେ। ଦେଖିଦେଲେ ପାଗଲ ହେଇଯିବ ତ। ଗୋଟେ। କାଣା କରୁଛୁ ଏଟା ଦୁଲୁ ଦୁଲୁ? କେନ୍ତା ଲାଗୁଛେ? ବଢିଆ। ଆଜ୍ ପହଲା ଦୁଲି ଦୁଲୁଛେ। ବଢିଆ ଲାଗଲା ବାବୁ? ବାବୁ କାଣା କରୁଛେ? ଦୁଲୁ ଦୁଲୁ ଦୁଲୁ। ଏ ବୁଟଲୁ, ଦୁଲି ଦୁଲବ କେନ୍ ଯ ବେଟା। ଯ ଲାଡି, ଦୁଲବ ଯ। ଏ ଲାଡି। ଯ, ଯ। ଦୁଲେଇ ଦିଅ ତାକେ। ତାକେ ଟିକେ ସ୍ଲୋ ସ୍ଲୋ ଦୁଲେଇ ଦିଅ। ଦୁଲି ଜାନବା ଯେ ପିଛଲି ପଡ଼ବା। ପଛକେ ଟିକେ ଠିକ୍ ସେ ବସିଛେ କି ନି? ଠିକ୍ ସେ ବସେଇ ଦିଅ। ଯା ଏ ମା, ଯା, ଇଆଡ଼େ ଯା। ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ। ହେଆଡ଼ୁ ଚଢ଼ି କରି ଯା, ଏ ବୁଟଲୁ। ଟିକେ ଦୋଲାଲା ପରେ ଫ୍ରେଣ୍ଡସ୍, ବଂଶ ନିଜେ ହିଁ ଦୋଲି ଦୋଲୁଥିଲା। ଆଉ ସାଇଡ଼୍ରେ ତାର ଝିଅ ମାନେ ତାର ପିଉସୀ ବସିଥିଲେ, ସେ ଝୁଲୁଥିଲେ। ତ ସେ ତାଙ୍କୁ ଦେଖି ଦେଖିକିନା ବଂଶ ନିଜେ ଟ୍ରାଏ କରୁଥିଲା ଝୁଲବାର୍ ଲାଗି। ସେ ଯେନ୍ତା କରୁଥିଲେ, ଇଏ ବି ଗୋଡ଼ ହେନ୍ତା କରୁଥିଲା। ଆଉ ନିଜେ ନିଜେ ଏକଲା ଦୁଲୁଥିଲା। ଦେଖୁନ୍, ଏକଲା ବସିଛେ ବି, ଖାଲି ତାର ବାପା ପଛଆଡ଼େ ଠିଆ ହେଇଛନ୍। ଆଉ ମୁଇଁ ସାମନାରେ ଠିଆ ହେଇଥିଲି, ଆଉ ସେ ଏକଲା ଦୁଲୁଥିଲା। ସେ ନାଡ଼ି ଯେନ୍ତା କରୁଛେ, ସେ ସେନ୍ତା କରୁଛେ। ଦେଖୁଛ କି? ଛାଡ଼ି ଦେ ତାହାକେ। ଖାଲି ହାତ ଧରେଇ ଦେ। ଆରେ ହେ ନ ଠିଆ ଉଠି ଦେ। ଇଟା 18 ସେକେଣ୍ଡ ହେଲା। ଆଉ ମତେ ବି ଦୁଲି ଦୁଲବାର ଫ୍ରେଣ୍ଡସ୍ ବହୁତ ସଉକି, ତ ଏଇଟା ମାର୍ ସାଙ୍ଗେ ବସିକରି ଆମେ ଦୁଲି ଦୁଲୁଥିଲୁ ଦୁଇ ଜଣ ଟିକେ, ଯେନ୍ଟାକି ଭିଡ଼ିଓ ନେଇଥିଲେ, କଥାବାର୍ତ୍ତା ଏନ୍ତା ଲାଗୁଥିଲୁ ଆଉ ବସିଥିଲୁ। ତାପରେ ଝରଣା ଆଡ଼େ ଯିମୁ, ଟିକେ ଭଲ ଧୁଲାଧୁଲି କଲୁ, ତାପରେ ଝରଣା ଆଡ଼େ ଯାଇକରି ଫଟୋ ଫଟୋ ଟିକେ ହେଲୁ ଆଉ ପଲେଇ ଆସିଲୁନ। ଏତ୍କି ହିଁ ରାବଣଧର ଆଏ ଫ୍ରେଣ୍ଡସ୍, ଟିକେ ପାର୍କ ଅଛେ ଆର୍ ଝରଣା ଅଛେ, ବାସ୍ ସେତ୍କି ହିଁ। ଆଉ ତାପରେ ଫ୍ରେଣ୍ଡସ୍, ସେଟା ଆମେ ଯାଉଛୁ ଝରଣା ଆଡ଼େ। ଦେଖୁନ୍, ପାର୍କ ବୁଲି ସାରଲୁ ଆଉ ଅନ୍ଧାର ହେଇଯିବା ବୋଲିକରି ପହଲା ଝରଣା ଆଡ଼େ ବୁଲି ଆସୁ। ତାପରେ ଫିର୍ ପାର୍କରେ ଦୁଲାଦୁଲି ଯାହା ବି କରବାର କଥା କର୍ମା ଆଉ ବାହାରି ଯିମା, ଜଲ୍ଦି ବାହାରି ଯିମା ବୋଲିକରି ଭାବଲୁ, କାଏଁ ଯେ କି ଛୁଆମାନେ ଧରିକିନା ଯାଇଥିଲୁ। ଆଉ ସେ ତାର ସାମ୍ନା ସାମ୍ନାରେ ଏକା ଲେଖା ହେଇଥିଲା କି ବିଷଧର ସାପ ପ୍ରତି ସତର୍କ ରୁହନ୍ତୁ ବୋଲିକରି। ତ ହେନ୍ତା ଜଙ୍ଗଲ ଏରିଆରେ ଫ୍ରେଣ୍ଡସ୍, ଛୁଆ ଧରିକିରି କାଣା ସାହସ କରବେ? ସେଥିଲାଗି ବୋଲିକରି ଆମେ ଜଲ୍ଦି ବାହାରି ଆସ୍ମୁ ବୋଲିକରି ଜଲ୍ଦି ଟିକେ ବୁଲାବୁଲି କରିଦେଲୁ। ଆଉ ଦେଖୁନ୍, ଏଇଟା ହେଲା ଆମର ଝରଣା ରାବଣଧରର। ଆଉ ପାନି ତ କହୁଥିଲେ କି ପାଣି ଟିକେ କମ୍ ଥିଲା ବୋଲିକରି, ଅଲଗା ଥର ନାଇଁ ତ ପାଣି ଆଉ ଜୋରସେ ଆଇସି ବୋଲି। ଆଉ ମୁଇଁ ତ ନାଇଁ ଦେଖିଥାଇ, ଏଇଟା ଫାର୍ଷ୍ଟ ଟାଇମ୍ ଦେଖିଛେଁ। ତ ଏଇଟା ଆମେ ପଲେଇ ଆସିଲୁ ଝରଣା ପାଖକେ। ହେନ ଗଧେଇ ଦେବାର କଥା। ହଏ। ଏବେ ଆଲାଉ ନାଇଁ କରୁଥିବେ ବୋଧେ। କାନା ରେ ଧନ, ଦେଖ ରେ କେତେ ହାବ। କାନା ବେଟା? କେତେ ହାବ ଧନ। ଆଇଁଷିଆ ମାରୁଛେ ବାକି। ହଏ। ହଁ, ଆସିପାରବେ। ପାରବେ ଏନକେ। ପାଉଚ ଅଛେ ଦେଖିକରି। ଇଆଡ଼େ ମୁହଁ କର, ଇଆଡ଼େ ମୁହଁ କର। ଚାଚା ଆଡ଼େ ମୁହଁ କଲେ ଫଟୋ ଖିଚିଦେବେ। ହେନକେ ଯିମା କେଁ? ହେ ଦେ ହେନକେ। ଖାବର ଖାବର ହେଇଯାଇ, ଗୋଡ଼ ଗୁଡ଼ା ଖସରି ଯିବା ବେଲେ ଖସିଯିବା। ବାବୁ, ହେନ। ଫଟୋ ଉଠେଇ ଦି ତ। ହେତାକେ ଏନେ ନାଇଁ ଛାଡ଼ବ ବାକି, ଯଦି ନେବ ବେଲେ। ଦେଖି କରିଲେ ନାଡ଼ି। ହଁ, ହଁ। ଏଟା ରାସ୍ତା ବନେଇଛନ୍। ହଏ, କେନ୍ କେନ୍ ଆଡ଼େ ଯାଇଥିବ? ହେଇଥିବ। ଫଟୋ ଉଠାମା। ବଢ଼ିଆ ଅଛି। ବଢ଼ିଆ ଲାଗୁଛେ ରେ। ଏନ୍ତା। ବଡ଼ ବଡ଼ ପଥରକେ ଗୋଡ଼ ଦିଅ ବା। ହାଇ ଲାଗୁଛେ ଗୋ ନାନୀ ନ। ହେଁ? ହାଇ ଲାଗୁଛେ ପୁରା। ଗାଧମା କେଁ? ବଢ଼ିଆ ଲାଗୁଛେ। ପାନି ନାଇଁ ରେ ମା, ତୁମେ କାଇଁ ଉତରିବ? ତ ଫ୍ରେଣ୍ଡସ୍, ଆମର ଝରନା ବୁଲା ସରଲା, ଆମେ ଚାଲଲୁ ଘରକେ। ବଡ଼ ବଡ଼ ପଥର ମାନକେ ଗୋଡ଼ ଦେ। ହେଲା, ସଖି ଗଲେ ନାନୀ। ଖାଲଡି ଖାଲଡି କାଁ ଯାଉଥିଲେ? ହଁ। ଖାଲଡି ଖାଲଡି। ଏ, ଚାଲ। ମାମା, ଚାଲ। ଯିମା ନା, ଆର୍ କାଁ କର୍ମା? ନାଇଁ, ନାଇଁ। ଆଉ ତାପରେ ଫ୍ରେଣ୍ଡସ୍, ଆସ୍ଲା ପରେ ଦେଖୁନ୍, ଏଟା ମୁନ୍ନା ନାନୀ, ବୁଟଲୁ ଆଉ ବଂଶକେ ଟିକେ ଏଟା ଦୁଲି ଦୁଲୁଛନ୍। ଆଉ ରାସ୍ତା ଆବଡ଼ ଖାବଡ଼ ହେଇଥିଲା ନା, ତ ସେନ ଥକା ଲାଗୁଥିଲା। ଆସ୍ଲା ଖିନ୍ ମାନେ ଟିକେ ଅଥା ଅଥା ଲାଗ୍ଲା, ତ ସେଥିଲାଗି ବୋଲିକିରି ଟିକେ ବସ୍ସୁ, ଆଉ ତାପରେ ଯିମୁ ବୋଲିକିରି ଭାବ୍ଲୁ। ଏଇଟା ଏମାନେ ତିନି ଜଣ ବସିଛନ୍, ଆଉ ଏୟାର ସାଇଡ଼୍ରେ ମା ଆଉ ମୁଇଁ ବସିଥିଲୁ। ହଁ, ତମେ ହେନ ବସ। ହେଲା ତ ଆରୁ। ହେଲା। ହଁ। ଆଉ ତାପରେ ଫ୍ରେଣ୍ଡସ୍, ଆସ୍ଲା ପରେ ଏଇଟା ମାଣିକେଶ୍ୱରୀ ମନ୍ଦିର ଯାଉଛୁଁ, ଯେନ୍ଟା କି ଆମେ ମା ଘରେ ମାଣିକେଶ୍ୱରୀ ଦର୍ଶନ ନାଇଁ କରିଥାଇ ନ। ତ ଏଟା ଆମେ ସେନୁ ପହଞ୍ଚିଲୁ ଆଉ ମାଣିକେଶ୍ୱରୀଙ୍କର ମନ୍ଦିରକେ ଏଇଟା ଯାଉଛୁଁ। ଆଉ ପାର୍କିଂ ଲାଗି ଜାଗା ନାଇଁ ଥାଇ, ତ ଟିକେ ଦୂରେ ଆମେ ଗାଡ଼ି ରଖିଥିଲୁ, ଯେନ୍ଟା କି ଚାଲି ଚାଲି ଯାଉଛୁଁ ମନ୍ଦିରକେ। ଦୀପ ଗୁଟେ ନେମା ନାନୀ। ଏ ତୁମେ ଚେଞ୍ଜ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭ୍ଲଗ୍ ଏଇନା ଏଣ୍ଡ କରୁଛେଁ। ଭଲ ଲାଗଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଭିଜିଟ୍ କରୁଛନ୍, ସବସ୍କ୍ରାଇବ୍ ଟେ କରିବେ ନିଶ୍ଚୟ। ତ ଚାଲୁନ୍, ବାଏ ବାଏ।